ସବ୍ ଲୋକକେ ଜୁହାର। ଆମର୍ ତେଲକଣାଡ଼ି ଗାଁ ଯେନ୍ତା କି ପାନି ନି ଆଇଗନ, ଆମର୍ ବେଡ଼ା କାଡ଼ା ମାନେ ପୁରା ଶୁଖିଗଲା ଯେ ଦେଖି ପାରୁଥିବ ବାସ୍। ଆର୍ ଇ ଯୋନ୍ ନଦୀ ସାଇଡ୍ ସାଇଡ୍ ନେ ପାନି ଅଛି କି ନାଇଁ, ହେମନ୍ ମୋଟର ଲଗେ ପାନି କେଲେଇ କେଲେଇ ରୋପି ସାରଲେନି। ଆମର୍ ତ ମଝି ବେଡ଼ା ଘାଇ ତାର ଲାଗି ଦେଖି ପାରୁଥିବ ବାସ୍, ପାନି ଗୋଟେ ଟୋପା ମିଶା ନି ବେଡ଼ା ତାନ୍ ତାନେ। ଆମର୍ ପଲା ମନ୍ ବୁନିକିନା ଜୁରି ଗଲା, ଯେନ୍ତା କି ଗୋଟେ ମାସର୍ ଆଗେ ବିକ୍ରି ରେଲୁ। ଜୁରଲା ବେ ଦେଖି ପାରୁ ଅଛି। ପାନି କାଲିକ୍ ଦେବୁ କହିଲେ ଯେ ଆମର୍ ଗାଁର୍ ମାନେ ମନ୍ କେତ୍ଟା ନଦୀ ସାଇଡ୍ ସାଇଡ୍ ରେ ଦେଇ ଲୋକ ଟ୍ରାନ୍ସଫର ଗୋଟେ ଅଛି। ଟ୍ରାନ୍ସଫର ନୁ ଇ ବାଟେ ଚେଗାଇବୁ ଯେନ୍ତି କୁଣ୍ଡ ମନ୍ ଦେଲା ହେଇଛେ ଇ ଲଗେ ଲଗେ। ସାନ୍ ସାନ୍ଟା ମନ୍। ଏତି ଚେଗାଇବୁ ଆର୍ ପାନି କେଲାଇବୁ ବୋଲବୁ ଯେ ତ ଦେଲେ କେଲାଇବୁ ଆର୍ ନାଇଁ ଦେଲେ ନାଇଁ କେଲାଇବୁ ବି ଏନ୍ତି ଏକା ରେସିପି। ଆର୍ ତମର୍ ବାଟେ କେନ୍ତା ବର୍ଷା ହେଇଛେ ଏକଦମ୍ କମେଣ୍ଟ କରା। ଆରେ ଧାନ୍ ମନ୍ ରୋପଲା ବି କି ନାଇଁ ତମର୍ ବାଟେ? ଆମର୍ ବାଟେ ତ ନାଇଁ ରୋପଲା, ପୁରା ଜୁରା ବେଡ଼ା ଜୁରା ଗଲା ସେ, ଦେଖି ପାରୁଥିବ ବାସ୍। ନୂଆ ଟ୍ରାନ୍ସଫର ମନାଇ ଲାଗିନି, ହେତାର୍ ଲାଗି ଇ ବାଟ ବାଟ ନାଲା ମନ୍ ତ ଫିର୍ ହେଇ ଜାଗଲା। ଦେଖି ପାରୁଥିବ ଆମର୍ ଏଡ଼ି ମନ୍କେ କୋଡ଼ି ରଲା, ଇ ବାଟ ନୁ ଟ୍ରାନ୍ସଫର ବାଟ ନୁ ଇ ବାଟ ଆନ୍ ରଲା। ଦେଖ, ଉପରେ ନେଲାଇଛେ, ଏତେ ହେଇଛେ, ଦେଖା ଦେଇଛେ ଯେ ଏନ୍ତି ପାଇପ୍ ମନ୍ ବସାଇଲେ, ବେଣ୍ଡ ପାଇପ୍ ମନ୍, କୁଣ୍ଡ ମନ୍ ତିଆର କଲାଇଛେ। ଇଟା ଆପଣଙ୍କର ଡୁଙ୍ଗରିଆ ଦେଖି ପାରୁଥିବ। ଇଟା ହେଲା ବରଣ୍ଡି କଲେଜ, ଦେଖି ପାରୁଥିବ। ଇଟା ହେଲା ତାକର ଗାଁ ସାଇଡ୍ ସାଇଡ୍। ଦେଖି ପାରୁଥିବ ଆମର ପିଠି ଗୋଟେ, ଏଇଟା ହେଲା ବରଣ୍ଡି ସେଟା। ଆମର ଏଇ ତେଲକଣା ବୋଲେ ଆମର ଏ ବାଟେ ଦେଖି ପାରୁଥିବ। ଜୁମ୍ କରି ଦେଖାଇ ଦେଉଛି, ସ୍କୁଲ ଅଛି ଏଟା। କୋଇଲା ସର ଅଛି, ମାନେ ଉନି ବେଡ଼ା ବି। ଆର୍ ହେଲା, ଏଇଟା ହେଲା ଆଲୁ ଫ୍ୟାକ୍ଟ୍ରି। ଏଇଟା ହେଲା ବରଣ୍ଡି। ଭିଡ଼ିଓ ଭଲ୍ ଲାଗିଲେ ଭିଡ଼ିଓ ଲାଇକ୍ କରା, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରା। ରହିଲି, ଜୟ ଜଗନ୍ନାଥ।